ଜୟ କୋଶଲ, ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର ଏବଂ ପବିତ୍ର ରଥଯାତ୍ରା ଅବସରରେ ସମସ୍ତଙ୍କୁ ମୋର ଅଭିନନ୍ଦନ ଓ ସ୍ୱାଗତ ଜଣାଉଛେଁ। ତ ଆସୁନ୍ ଦେଖମା ଆମର ରେଙ୍ଗାଲି ଗାଁର ରଥଯାତ୍ରା କେନ୍ତା ପାଲନ କଲୁ। ତ ଇନ ତିନି ଭଗବାନକେ ରଖିଛନ୍ ଦେଖୁନ୍, ଆଉ ଗାଁର ମା, ମଉସୀ, ବହେନ ମାନେ ସଭେ ଇନକେ ଆସିଛନ୍ ଭଗବାନକେ ଦର୍ଶନ କରବାର୍ ଲାଗି, ପୂଜା କରବାର୍ ଲାଗି। ତ ସଭେ ଇନକେ ନଡ଼ିଆ ଫୁଲ ନେଇକରି ଆସିଛନ୍ ପୂଜା କରବାର୍ ଲାଗି। ଇନ ସଭେ ପୂଜା କରୁଛନ୍। ତ ଏଜକା ଦେଖୁନ୍, କେତନି ଭାଗ୍ୟ ଅଛେ ବୋଇଲେ ଏଜକା ଏତକି ପାସେ ପୂଜା କରବାର୍ ଲାଗି ମିଲୁଛେ। ତ ସଭେ ଇନ ପୂଜାଟା କଲୁ ଆଉ ନଡ଼ିଆ ସବୁ ଯାହା ଯାହା ଆନିଥିଲୁ ଇନ ସବୁ ପୂଜା କଲୁ ଇନ। ତ କେତନି ଭିଡ଼ ଅଛନ୍ ଇନ, ସଭେ ପୂଜା କରବାର୍ ଲାଗି ଆସିଛନ୍ ଏଜକା। ଗାଁର ମା ମଉସୀ ମାନେ ସଭେ, ସମଙ୍କର ଇଚ୍ଛା ଅଛି ପୂଜା କରବାର୍। ତ ସଭେ ସିଆଡ଼େ କେତନି ଟେ ଠିଆ ହେଇଥିଲେ। ତ ଆମେ ଇନ ପୂଜା କରି ସାରଲା ପରେ ସେମାନେ ବି ପୂଜା କରଲେ। ତ ଇନ ଆମେ ଦେଖୁନ୍, ଇନ ସବୁ ପୂଜା ପାଠଟା କରିଦଉଛୁଁ। ଆଉ କେତନି ବଢ଼ିଆ ଲାଗୁଥିଲା ଏଜକା ରଥଯାତ୍ରା ଏ ବେଲେ। ସଭେ ଏନ୍ତା ଆସିଥିଲେ ପୂଜା କରବାର୍ ଲାଗି, ସଭେ ଇନ ଗାଁର ସଭେ ମା ବହେନ ମାନେ ଆସିଥିଲେ, ଦାଦା ଭାଇ ମାନେ ସଭେ ମିଶିକରି ଇନକେ ଆସିଥିଲେ ରଥ ହଉଥିଲା ବେଲେ। ତ ଇନ ଦେଖୁନ୍, ପହେଲା ଭଗବାନକେ ବାହାର କରୁଛନ୍ ଆଦି, ଆଉ ଇନ ପୂଜାରୀ ଘରର ଭାଇ ମାନେ ସବୁ ଇନ ଭଗବାନ ମାନଙ୍କୁ ବାହାର କରୁଛନ୍। ଆଉ ଇନ ଆମେ ତାହାକୁ ଫୁଲ ଫୁଲା ଲିଆ ଲୁଇ ସବୁ ଝିଟୁଛୁଁ ଇନ ସବୁ। ଇନ ଯେତ୍କି ମା ମଉସୀ ମାନେ ଥିଲେ ସବୁ ଇନ ଚଢ଼ଉଛୁଁ। ତ ଇଟା ବହୁତ ଭଲ୍ ଲାଗଲା ଇ ଜିନିଷଟା ଦେଖନୁ ଯେ, ମାନେ କି ଏନ୍ତା ଜିନିଷ୍ ମାନେ ଭାଗ୍ୟ ଥିଲେ ହିଁ ଦେଖବାର୍ କେ ମିଲସି। ତ ଇଟା ଦେଖୁନ୍, ବହରେଇ କରି ନଉଛନ୍, ଆଉ ଆମେ ଇନ ଝିଟୁଛୁଁ। ଆଉ ଆଗକେ ଫିର୍ ମାନେ କି ମା ମଉସୀ ମାନେ ସଭେ ଦର୍ଶନ କରବାର୍ ଲାଗି, ସେନ ପୂଜା କରବାର୍ ଲାଗି ସଭେ ଅପେକ୍ଷା କରି ଅଛନ୍। ସେମାନେ ବି ସେନ ଅଛନ୍। ତ ଇନ ଯାତ୍ରା ନାଚୁଛନ୍ ଦେଖୁନ୍। ଆଉ ଇଆଡ଼େ ଇହାଦେ ଭଗବାନକେ ମାନେ କି ମନ୍ଦିର ନୁ ବାହାରକେ ବହରାବେ। ତ ଇନ ମା ମାନଙ୍କର ଭିଡ଼ ଦେଖୁନ୍ ଅଛେ, ତାହାକୁ ଦର୍ଶନ କରବାର୍ ଲାଗି ସମକିରର ଇଚ୍ଛା ଅଛେ। ତ ସଭେ ଇନ ଅଛନ୍ ଇନ ଦେଖୁନ୍। ତ ଇନ ଛେରା ପହଁରା କରି କରି ଇହାଦେ ଦେଖୁନ୍ ଭଗବାନକୁ ଆନୁଛନ୍। ଆଉ ଇନ ସଭେ ଇନ ପୂଜା ପାଠଟା କଲେ, ମାନେ କି ମା ମଉସୀ ମାନେ ଯେନ୍ ବାହାରେ ଥିଲେ, ସେମାନେ ଇନ ପୂଜାଟା କଲେ। ତ ଇନ କେତନି ଭିଡ଼ ଅଛନ୍ ଏଛକା, ମାନେ କି ରଥ ଏ ବେଲେ ସବୁ ଆଡ଼ର ଆସିକରି ଇନ କେତନି ଟେ ଭିଡ଼ ଅଛେ, ଆଉ କେତନି ବଢ଼ିଆ ଲାଗୁଥିଲା ଆଜି ଦିନଟା। ଆଉ ରଥଟା ଇନ ବୋଲି କାଡ଼େ, ମାନେ କି ପୃଥିବୀର ସବୁ ଜାଗାନ ରଥଟା ହଉଛେ। ଆଉ ଆମର ଇଟା ରେଙ୍ଗାଲି ଗାଁନ ବି ହଉଛେ। ତ ଦେଖୁନ୍, ଇଟା ଭଗବାନ ମାନଙ୍କୁ ଇଟା ସବୁ ବହରେଇ ଆନଲେ, ଆଉ ମା ମାନେ ଦେଖୁନ୍ ଚଢ଼ାବାର୍ ଥି କେତନି ବଢ଼ିଆ ବିଜି ଅଛନ୍, ସଭେ ପୂଜା ପାଠ କରୁଛନ୍। ଇଟା ଫୁଲ ଫୁଲା ସବୁ ଇନ ଫୁଲ ଚଢ଼ଉଛନ୍। ତ ଦେଖୁନ୍, ଆଦି ଭଗବାନ ମାନଙ୍କୁ ଇନ କିନ୍ଦ୍ରାବେ, ଆଉ ପଛଆଡ଼େ ଆମେ ସଭେ ବି ଇନ କିନ୍ଦ୍ରୁଛନ୍ ତାକର ପଛଆଡ଼େ ଇନ, ଆଉ ଭଗବାନକେ ସବୁ କିନ୍ଦ୍ରଉଛନ୍ ରଥର ଇଟା ଭାଉଁରେ। ତ ସଭେ ଇନ ଦେଖୁନ୍, ଭକ୍ତ ମାନେ କେତେ ଭିଡ଼ ଅଛନ୍, ସମକିର ଭିଡ଼ ଅଛେ, ଆଉ ସଭେ ଆସିଥିଲେ। ଦେଖୁନ୍, ଇନ କେତେ ଅଛନ୍ ଯେ କେତନି ଜମିଛନ୍। ଇନ କେତନି ଭଲ୍ ଲାଗୁଥିଲା ଏଛକା ରଥ ହଉଥିଲା ବେଲେ। ସବୁ ଜିନିଷ୍ ଇନ ଦେଖୁନ୍, ଦେଖବାର୍ କେ ମିଲୁଛେ ଏଛକା ରଥ ଏ ବେଲେ ଇନ। ତ ଇନ ଯାତ୍ରା ବି ନାଚୁଛନ୍ ଦେଖୁନ୍, କେତନି ବଢ଼ିଆ ଇନ ବାଜୁଛେ। ରଥ ଯାତ୍ରାର ଯେନ୍ ଇଟା ଧୁନ୍‌ଟା ବାଜୁଛେ, ସେଟା ବହୁତ ବଢ଼ିଆ ଲାଗୁଥିଲା ଇ ଯାତ୍ରା ନାଚୁଥିଲେ ଯେ। ତ ପୁରା ବହଲ ମହଲ ଲାଗୁଥିଲା, ସବୁଆଡ଼େ ଭିଡ଼ ଭାଡ଼ ଲାଗୁଥିଲା ସବୁ। ଆଉ କେତନି ଟେ ଭିଡ଼ ଥିଲେ ସବୁ ଇନ। ଦେଖୁନ୍, କେତେ ଭିଡ଼ ଅଛନ୍, ମୁଇଁ ଭିଡିଓ ଥି ତ ଦେଖେଇ ଦଉଛେଁ ଇନ। ତ ଇଆଡ଼େ ଇଟା ଯାତ୍ରା ନାଚୁଛନ୍, ଆଉ ସିଆଡ଼େ ଭଗବାନକେ ମାନେ କିନ୍ଦ୍ରଉଛନ୍ ରଥର ଭାଉଁରେ ବେଲେ ସେନ ମା ମାନେ ସଭେ ଇନ ଆମେ ସେନ କିନ୍ଦ୍ରୁଛୁ ତାକର ପଛଆଡ଼େ, ଆଉ ପୂଜା ବି କରୁଛୁ। ତ ଦେଖୁନ୍, ଇନ କେତେ ଭିଡ଼ ଅଛନ୍ ଯେ, ଆଉ ଇନ କେତନି ବଢ଼ିଆ ଲାଗୁଛେ ଇଟା, ଯେତେବେଲେ ଇଟା ଯାତ୍ରାଟା ନାଚୁଛନ୍, ଆଉ ଇଟା ବାଜୁଥାଏ ବେଲେ କେତନି ବଢ଼ିଆ ଲାଗୁଥାଏ। ତ ଇନ ଦେଖୁନ୍, ଇହାଦିକା ଇନ ଭଗବାନକେ ଇନକେ ରଥ ଉପରକେ ଚଢ଼ାବେ ତାପରେ। ଆଉ ଭିଡ଼ ତ କେତନି ଅଛନ୍, ମାନେ କି ତାର ତାର ଉପରେ ଭିଡ଼ ଆନ୍। ସବୁ ଏଛକା ଆସିଛନ୍ ବେଲେ ଦେଖୁନ୍। ତ ଇନ ଭଗବାନକେ କିନ୍ଦ୍ରଉଛନ୍ ତେଲ୍, ଆଉ ଇନ ତାର ପଛାଡ଼େ ଆମେ ମାନେ ଏଇଟା କିନ୍ଦ୍ରୁଛୁଁ। ତ ଇହାଦି ଭଗବାନକେ ଏଇଟା ରଥ ଉପରକେ ଚଢ଼ାବେ। ତ ଇହାଦି ଦେଖାମି ଭିଡିଓ ଥି, ଆଉ ସବୁ କିଛି ଭିଡିଓ ଥି ଦେଖାମି। ତ ଦେଖୁନ୍। ତ ଇନ କେତନି ଟେ ଭିଡ଼ ଅଛନ୍ ଦେଖୁନ୍, ସଭେ ଆସିଛନ୍ ଇନ ଭଗବାନକେ ଦେଖବାର୍ ଲାଗି। ତ ଇହାଦେ ଇନ ତିନି ଭଗବାନକେ ରଥ ଉପରକେ ଚଢ଼ାବେ। ତ ଆଜି ଦେଖମା ଭଗବାନ ମାନକେ କେନ୍ତା ଚଢ଼ାବେ, ସବୁ ଭିଡିଓ ଥିନି ଦେଖଉଛେ, ଦେଖୁନ୍। ତ ଆଜି ଇଟା ଭଗବାନ ମାନକେ ଦେଖୁନ୍, ଚଢ଼ଉଛନ୍। ବଢ଼ିଆ ଲାଗୁଛେ ଇନ ଇ ସବୁ ଦେଖିକରି, ଭଲ୍ ଲାଗୁଛେ, ମାନେ କି ରଥ ବେଲେ ସବୁ ଜିନିଷ୍ ମାନେ ଦେଖବାର୍ ଲାଗି ମିଲୁଛେ, ତ ବଢ଼ିଆ ଲାଗୁଛେ। ପହେଲା ତ ବଳଭଦ୍ରକେ ଚଢ଼ାଲେ, ଆଉ ତାପରେ ମା ସୁଭଦ୍ରାକେ ଚଢ଼ାଲେ, ଆଉ ଆଜି ଚଢ଼ାବେ ଭଗବାନ ଜଗନ୍ନାଥ ଭଗବାନକେ, ଜଗତର ନାଥ ଜଗନ୍ନାଥ ଭଗବାନକେ ଚଢ଼େଇ ଦେଲେ। ଦେଖୁନ୍, ଭିଡିଓ ଥି ଦେଖେଇ ଦଉଛେ। ଆଉ ତାପରେ ଇନ ମା ମାନଙ୍କର ଆଉ ଭିଡ଼ ହେଇଗଲା, ସଭେ ଆସିକରି ଇନ ପୂଜା କରବାର୍ ଲାଗି, ଯେନ୍ ନଡ଼ିଆ ଫୁଲ୍ ଆନିଛନ୍ ସେଟା ଚଢ଼ାବାର୍ ଲାଗି ସଭେ ଭିଡ଼ ହେଇଯାଇଛନ୍ ଇନ ଭଗବାନକୁ ଚଢ଼ାବାର୍ ଲାଗି। ତ ଇନ କେତନି ଭିଡ଼ ହେଲେ ଆଉ ସବୁ ଭଲ୍ ଲାଗୁଥିଲା ଆଜକା। ତ ଆଗକେ ବି ଭିଡିଓଟା ଦେଖୁନ୍, କଣ୍ଟିନ୍ୟୁ କରୁନ୍, କେନ୍ତା କେନ୍ତା ହେଲାଟା ମୁଇଁ ସବୁ ଦେଖଉଛେଁ। ଏ ମାଇକିମାନେ, କିଏ ଖାଏସି ଡିଲକ୍ସ ମିକ୍ସ, କିଏ ଖାଏସି ପୁଡ଼ିଆ? ରେଙ୍ଗାଲିର ମା ବହେନ ମାନେ ଭଲ୍ କରି ପ୍ରସାଦ ଚଢ଼, ସୁନୀଲ ବଟାବା ସବୁ ନଡ଼ିଆ।